ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା ଯେ ଆପଣମାନେ ବହୁତ ବହୁତ ଭଲରେ ଥିବେ ସମସ୍ତେ। ମୋର୍ ଚ୍ୟାନେଲ୍କେ ଆପଣମାନକେ ଫିର୍ ଥରେ ସ୍ୱାଗତ କରୁଛେଁ। ତ ବହୁତ ଦିନ ହେଇଗଲାନ ଭିଡ଼ିଓ ତ ନାଇଁ ଦେବାର୍। ତ ଇଟା ନିକେ ନୂଆ ବର୍ଷର୍ ବେଲେ ମୋର୍ ଇଟା ଫାର୍ଷ୍ଟ ଭିଡ଼ିଓ, 2025ର ନିକେ ମୋର୍ ଫାର୍ଷ୍ଟ ଭିଡ଼ିଓ ହେବା। ତ ଭିଡ଼ିଓକେ ନିକେ ବେଲେ ଚ୍ୟାନେଲ୍କେ ମୁଇଁ କଣ୍ଟିନ୍ୟୁ କରବି। ତ ଇଟା ବାଇ ଚାନ୍ସ କେବେ କେବେ ଭିଡ଼ିଓ ଟିକେ ଟିକେ ବନେଇ ଦଉଛେଁ। ତ ଇଟା ନିକେ ମୁଇଁ ଆସିଛେଁ ଛତ୍ ଉପରକେ। ତ ଆଜିର୍ ପାଗ୍ ନିକେ ପୁରା ମସ୍ତ କରିଛେ, ଟିକେ ଖରା ଖରା ବେଲେ ହଉଛେ। ବାଦଲ କରୁଥିଲା ବହୁତ ଦିନରୁ, ଆରୁ ଆଜି ଟିକେ ଖରା କରିଛେ। ଆରୁ ଭିଡ଼ିଓଟା ନିକେ ହେଇଗଲାନ 8-10 ଦିନ ଭିଡ଼ିଓ ନିକେ ମୁଇଁ ଏବେ ସୁଟ୍ ନେଇ କରବାର୍। ତ ଇଟା ମୁଇଁ ମଡ଼ା ଗୁଟେ ତୋଲବାର୍ ଲାଗି ଆସିଥିଲି, ବେଲେ ତଲୁ ନିକେ ମଡ଼ା ଗଛ୍ ଲମ୍ବା ହେଇଯାଇଛେ, ତ ଛତ୍ ଉପରୁ ମଡ଼ା ତୋଲବାକେ ସୁବିଧା ହେସି। ତ ନାନା କହିଲେ ମଡ଼ା ଗୁଟେ ତୋଲି ଦେବୁ ଯା ବୋଲିକିନା। ତ ଇଟା ମୁଇଁ ଛତ୍ ଉପରକେ ପଲେଇ ଆସିଛେଁ। ଆଉ ଦେଖୁନ୍, ଇଟା ଧାନ୍ ଶୁଖା ହେଇଛେ, ଇଟା ମଣ୍ଡିରେ ଦେବା ଧାନ୍। ତ ଅଧା ଏନ୍ତା ତଲେ ବି ଶୁଖିଛନ୍, ଉପରେ ବି ଶୁଖିଛନ୍। ତ ଶୁଖି ଶୁଖି କରି ନିକେ ବସ୍ତାରେ ବି ଭରଲେନ, ମଣ୍ଡିକେ ନେବେ ଇଟା। ଆଉ ଦେଖୁନ୍ ଆମର୍ ଛତ୍ ଉପରର୍ ଭିଉ ପୁରା, ବେଲେ ଆମର୍ ପଡ଼ାର୍ ଛତ୍ ଉପରୁ ନିକେ ତଲ୍କେ ଦେଖିଲେ ଇଟା ପୁରା ଏନ୍ତା ଦିଶୁଛେ ଭିଉ। ବେଲେ ସାମ୍ନାରେ ଇଟା ଗେଟ୍ ଅଛେ, ଆଉ ସେ ସାଇଡ୍କେ ଇଟା ରୋଷେଇ ଘର୍। ତ ଉପରୁ ଇଟା ମୁଇଁ ଟିକେ ଦେଖେଇ ଦଉଛେଁ। ଆଉ ଗେଟ୍ର ଆଗ୍ ସାଇଡ୍କେ ଅଛେ ଆମର୍ ଘର୍। ଆଉ ଇଟା ନିକେ ଆମ୍ ଗଛ୍ ଅଛେ। ଆଉ ସେ ସାଇଡ୍କେ ଅଛେ ଇଟା ଲାଟ୍ରିନ୍ ବାଥରୁମ୍। ଆଉ ତମକେ ବି ଦିଶୁଛେ। ଆଉ ଇଟା ନିକେ ବେଙ୍ଗନ୍ ବେଜରା କରିଛନ୍। ଆଉ ସେ ସାଇଡ୍କେ ଇଟା ଇଆଡ଼େ ବି ଅଛେ ଆମର୍ ପଡ଼ାର୍ ଘର୍ ମାନେ। ଦେଖୁନ୍। ଆଉ ଚାଲୁନ୍ ଦେଖଉଛେଁ ମୁଇଁ ମଣ୍ଡା କେନ୍ତା କେତେ ବଡ଼ ବଡ଼ ହେଇଛେ, କେତେ ବଡ଼ ବଡ଼ ହେଇଛେ। ହଏ, କେତେ ବଡ଼ଟା ତୁଲିଦେବି ଯେ? ଗୋଟେ ମଡ଼ା 2-2 କେଜି ହେବା। ହଏ। ପାଚିଛେ ବି, ବଡ଼ ବଡ଼ ହେଇଛେ, ପାଚିଲା ମଡ଼ା ବି ଅଛେ। ତ ଦୁଇଟା ତୁଲିଛେଁ ମଣ୍ଡା। ଦେଖୁନ୍, ଇ ଦୁଇଟା ମଣ୍ଡା ତୁଲଲି, ଗୁଟେ ଆମେ ରାନ୍ଧମୁ, ଗୁଟେ ନାନା ଘରେ ରାନ୍ଧବେ। ଆଉ ଇଟା ନିକେ ମୁଇଁ ପଲେଇ ଆସ୍ଲିନ ତଲ୍କେ। ଭିଡ଼ିଓ ନିକେ ମୁଇଁ ଇଟା 2 ଦିନକର୍ ଭିଡ଼ିଓ କରି କରି ନିକେ ଇଟା ଏଡ଼ିଟ୍ କରିଛେଁ, ଆଉ ଟିକେ ଟିକେ କରିଦେଇଛେଁ। ଏବେ ତ ମୁଇଁ ଭିଡ଼ିଓ ନିକେ ସୁଟ୍ ନାଇଁ କରବାର୍, ତ ଇଟା ଭିଡ଼ିଓ ଥିଲା ବେଲକେ ଇଟା ଏଡ଼ିଟ୍ କରି କରି ମୁଇଁ ଦେଇଦେଲି। ତ ଆପଣମାନେ ଭିଡ଼ିଓ ପ୍ଲିଜ୍ ଦେଖିବେ, ଆଉ ଭିଡ଼ିଓ ଭଲ ଲାଗିଲେ ଲାଇକ୍ ଟିକେ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ। ମାଲୁ। ଆଉ ଦେଖୁନ୍, ଇଟା ହଉଛେ ଜରେଲ୍ ମାଛ୍। ତ ଇଟା ଦୁଇପହରେ ନିକେ ସକାଲଟା ଇଟା ରନ୍ଧା ବଢ଼ା କରି କରି ନିକେ ଖାଇ ସାରିଥିନୁ ନା, ଆଉ 2 ବଜା ବଜି କି ନିକେ ଇଟା ଆଜ୍ଞା ନେଇକରି ଆସିଛନ୍ ମାଛ। ତ ଧର୍ମଗଡ଼ ଯାଇଥିଲେ, ତ ଇଟା ନଦୀର୍ ମାଛ୍ ବୋଲିକିନା ନିକେ ଇଟା ଆନିଛନ୍। ଆଉ ନଦୀର୍ ମାଛ୍ ନିକେ ମୁଇଁ ଇନା ଆସ୍ଲା ପରେ ଆର୍ ନାଇଁ ଖେଲାନ, 15 ବର୍ଷ, 16 ବର୍ଷ ବାଦ୍ ନିକେ ଇଟା ମୁଇଁ ଆଜି ଦେଖୁଛେଁ ନଦୀର୍ ମାଛ୍। ବେଲେ ମୋର୍ ମା ଘର୍ ନେ ନିକେ ନଦୀ ଅଛେ, ବେଲେ ନଦୀର୍ ମାଛ୍ ପୁରା ସବୁବେଲେ ଖାଉଥିବାଟା ନ। ଆଉ ଆମେ ଯେତେବେଲେ ନଦୀକେ ପେନ୍ ଯାଉନି, ଏନ୍ତା ମାଛ୍ ମାନେ କେତେ ମାରି ବୁଲୁଁ। ବେଲେ ସେ କପଡ଼ାରେ ନିକେ ସାଙ୍ଗମାନେ ମିଶିକରି ତ ଯାଉଁ, ତ ପୁରା ବହୁତ୍ ଏନ୍ତା ବୁଲି ଖେଚଡ଼ି କରି ନିକେ ପୁରା ମାଛ୍ ମାନେ ବହୁତ୍ ମାରି। ତ ସେ ଇ ମାଛ୍କେ ଦେଖଲା ପରେ ନିକେ ମୋକେ ସେ ଦିନ୍ ମାନେ ବହୁତ୍ ୟାଦ୍ ଆସିଥିଲା। ଏନ୍ତା ମାଛ୍ ମାନେ ବହୁତ୍, ଖରା ଦିନ୍କେ ତ ପେନ୍ ଟିକେ କମ୍ ଥିସି, ତ ଏନ୍ତା ମାଛ୍ ମାନେ ନିକେ ଉପର୍ ଉପର୍ ହଉଥିବା। ତ ଏନ୍ତା ମାଛ୍ ମାନେ ଧରବାକେ କେତେ ଖୁସି ଲାଗେ। ସେ ବେଲକର୍ କଥା ମାନେ ନିକେ ଏବେ ହେତ୍ କଲେ ସେ ଦିନ୍ ଫିର୍ ଥରେ ଫିରି ଆସ୍ତା କେନ୍ତା ଏନ୍ତା ଲାଗ୍ସି ମୋକେ। ତ ମୋର୍ ସାଙ୍ଗମାନକେ ବହୁତ୍ ମିସ୍ କରସି ମୁଇଁ। ସେମାନେ ମିସ୍ କରୁଛନ୍ କି ମୋକେ କେନ୍ତା ତ ମୁଇଁ ନାଇଁ ଜାନି ବୋଲେ, ତ ହେନ୍ତା ଲାଗ୍ସି। ଆଉ ସେ ବେଲର୍ କଥା ମାନେ ନିକେ ବହୁତ୍ ମନେ ପଡ଼୍ସି। ତ ଦେଖୁନ୍, ଇଟା ମୁଇଁ ଗ୍ୟାସ୍ରେ ରାନ୍ଧୁଥିଲି ନ, ଆଉ ଇଟା ବେଲ୍ ବୁଡ଼ି ଯାଇଥିଲା ନ, ବେଲେ 6 ଏନ୍ତା 6:30 ହେଇଯାଇଥିଲା ନ। ତ ମୁଇଁ ଗ୍ୟାସ୍ରେ ରାନ୍ଧି ଦେସି ଫଟାଫଟ୍, ତାର୍ ପରେ ଭାତ୍କେ ନିକେ ଚୁଲିରେ ବି ରାନ୍ଧବି ବୋଇଲି, ବେଲେ ଗ୍ୟାସ୍ ଟିକେ ଭଲିଆ ଥିଲା, ତ ଜଣା ପଡୁଥିଲା, ଟ୍ୟାଙ୍କି ପୁରା ଖାଲି ହେଇଥିଲା ନ। ତ ଭାତ୍ ନିକେ ମୁଇଁ ଚୁଲିରେ ରାନ୍ଧବି ନ ବୋଲିକରି ଭାବୁଥିଲି, ହେଲେ ନିକେ ଗ୍ୟାସ୍ ସରିଗଲା, ତ ଚୁଲିରେ ଆଉ ଫେର୍ ଥରେ ଜୁଇ ଧରାଲି। ତ ମସଲା ନି କଷିଥିଲି ନ, ଆଉ ସେ ଗ୍ୟାସ୍ ସରିଗଲା, ତ ଚୁଲିରେ ଫିର୍ ଥରେ ଧରି କରି ତାର୍ ପଛେ ନିକେ ଇଟା ମୁଇଁ ମାଛ୍ ତୁନ୍ ରାନ୍ଧଲି। ତ ଅଧାକେ ନିକେ ଇଟା ଆଜ୍ଞା କହିଛନ୍ ଯେ ଭାଜି ଦେବ ବୋଲିକରି, ତ ଯେନ୍ କୁରକୁରିଆ କରି ନିକେ ତାୱାରେ ଭାଜି ଦେଲେ ସେଟା ଭଲ୍ ଲାଗ୍ସି ଏନ୍ତା ମାଛ୍କେ। ତ ସବୁ ନିକେ ନେଇ ରାନ୍ଧି ବେଲେ ଅଧାକେ ଭାଜଲି ଆର୍ ଅଧାକେ ନିକେ ଇଟା ଝୋଲ୍ କରିଦେଇଛେଁ। ଆଉ ଇଟା ନିକେ ଲାଇଟ୍ର ଇଟା ଲାଇଟିଂ ଲାଗି ନି ଇଟା କଲର୍ ଟିକେ ଏନ୍ତା ଦିଶୁଛେ, ହେଲେ କଲର୍ ନିକେ ବହୁତ ବଢ଼ିଆ ଆସିଥିଲା, ମସ୍ତ ଲାଲ୍ ଜର୍ ଜର୍ ଏନ୍ତା ଦିଶୁଥିଲା। ତ ଇଟା ଦେଖୁନ୍, ଅଧାକେ ଏନ୍ତା କରି ଭାଜି ଦେଇଛେଁ, ଆର୍ ଭାଜଲାଟା ବି ନିକେ ବହୁତ ବଢ଼ିଆ ଲାଗୁଥିଲା, ଟେଷ୍ଟ ଲାଗୁଥିଲା। ଆଜ୍ଞା ତ ନି ଇଟା ଯେତେବେଲେ ଗରମ ଗରମ ନି ଭାଜି ସାରିଲାକେ ପୁରା ଖାଇଦେଲେ କୁରୁମ୍ କୁରୁମ୍ ଲାଗୁଛେ, ଭଲ୍ ଲାଗୁଛେ, ଟେଷ୍ଟ ଲାଗୁଛେ ବେଲେ ଆରି। ଆଉ ଇ ଝୋଲ୍ଟାକେ ନିକେ ଭାତ୍ ସାଙ୍ଗେ ଖାଇଲେ। ତ ବହୁତ ଦିନ ପରେ ନିକେ ଯେନ୍ ଜିନିଷ୍ ନାଇଁ ଖାଇଥିବ ବେଲେ ସେ ଜିନିଷ୍ ଖାଇଲେ ଭଲ୍ ବି ଲାଗ୍ସି, ଆଉ ତାର୍ ଗୁଟେ ଅଲଗା ଟେଷ୍ଟ ଆଏସି, ଆଉ ହେନ୍ତା ଏ। ତ ଇଟା ନିକେ ମୁଇଁ 15 ବର୍ଷ ବାଦ୍ ନି ନଦୀର୍ ମାଛ୍ ବେଲେ ଝୋର୍ ମାଛ୍ ବୋଲ ତ ଏଇଟା ଖାଇଲି। ଆଉ ଦେଖୁନ୍, କଲର୍ ପୁରା ମସ୍ତ ଆସିଛେ, ଲାଲ୍ ଜର୍ ଜର୍ ଏନ୍ତା ଦିଶୁଥିଲା। ତ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ।